ନମସ୍କାର, ଚନ୍ଦ୍ରକାନ୍ତି ଓଡ଼ିଆ ଫୁଡ଼ିଜ୍‌ରେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜିର ଇ ରେସିପି ଛୋଟ୍‌ରୁ ବଡ଼୍ କାହାକୁ ବି ଖାଇବାକେ ଭଲ୍ ନାଇଁ ଲାଗେ। ଏନ୍ତା ଜିନିଷଟିଏ ଯେନ୍ଟା ଦିହର୍ ଲାଗି ଅତି ହିତକାରୀ ଆଉ ଉପକାରୀ ହେଲେ ବି କେହି ପସନ୍ଦ ନାଇଁ କରନ୍। କିନ୍ତୁ ଏନ୍ତା କରି ଆଜି ରାନ୍ଧମା, ଇ ପ୍ରକାରେ ଆମେ ରାନ୍ଧମା, ଇ ଜିନିଷଟା କେତେ ସୁଆଦିଆ ହେବା ଯେ ସମସ୍ତେ ଡବଲ୍ ମାରିକି ଖାଇବେ। ବହୁତ ବଢ଼ିଆ ଜିନିଷଟେ, ବହୁତ ବଢ଼ିଆ ରେସିପିଟେ, ନିହାତି ଭାବେ ଭଲ୍ ଲାଗ୍‌ବା। ତ ଚାଲୁନ୍, ଆଉ ଡେରି ନାଇଁ କରିକି ସାଙ୍ଗେ ସାଙ୍ଗେ ବନାମା। ତ ଇ ରେସିପିଟା ବନାବାର୍ ଲାଗି ଆମକୁ ନେବାକେ ପଡ଼ବା କର୍ଲା ଶାଗ୍। ଆଉ ଦେଖୁନ୍, କର୍ଲା ଶାଗ୍ ମୁଇଁ ନେଇଛେଁ ପୁରାପୁରି ଫ୍ରେଶ୍ କଷି କଷି କର୍ଲା ଶାଗ୍, ଯେନ୍ଟାକି ଭଲ୍ ଭାବେ ତିନ୍ ଚାର୍ ଥର୍ ଧୁଇଦେଲା ପରେ ଏଛେନ୍ ବାଛିକି ରଖିଛେଁ। ତ ପହେଲା ଆମେ କର୍ଲା ଶାଗ୍ କାଟିକି ରେଡ଼ି କର୍ମା। ତ ଇ ପ୍ରକାରେ ଏକଦମ୍ ଛୋଟ୍ ଛୋଟ୍ ଖଣ୍ଡ କରି କାଟିକିରି ଦେଖୁନ୍, ମୁଇଁ ରଖିନେଇଛେଁ। ଯେତ୍‌କି ପାରବେ ଛୋଟ୍ କରି କାଟ୍‌ବେ ତ ଶାଗ୍‌ଟା ବଢ଼ିଆ ଲାଗ୍‌ସି ଆଉ ମିଶି ସବୁଥିରେ ତ ଜନା ନାଇଁ ପଡ଼େ। ତ ଦେଖୁନ୍, ତାର୍ ସାଙ୍ଗେ ଆମେ ଦେମା ବଡ଼ି, ଆଉ ଇଟା ହଉଛେ କଖାରୁ ବଡ଼ି। ପହେଲା ଆମେ ବଡ଼ି ସବୁକେ ବଢ଼ିଆ କରି ଭାଜିଦେମା ଟିକେ ଲାଲ୍ କରି। ତାର୍ ପରେ ଦରକୁଟା କରିଦେମା, ଗ୍ରାଇଣ୍ଡରରେ ହଉ କି ନାଇଁ ହେଲେ ହେମନ୍ଦସ୍ତାରେ କୁଟିକରି ଟିକେ ଦରକୁଟା କରିଦେମା। ନାହେଲେ ହାତେ ବି ଯଦି ଆପଣମାନେ ବିଲେଇ ପାରୁଛନ୍ ବେଲେ ସେଟା ବି ବଢ଼ିଆ। ରଖିଦେମା ରେଡ଼ି କରିକିରି। ତାର୍ ପରେ ଆମେ ଯିମା ରାନ୍ଧବାର୍ ପ୍ରୋସେସ୍‌କେ। ତ ଚାଲୁନ୍, ଗ୍ୟାସ୍‌ଟା ଅନ୍ କରିକିରି କଢ଼େଇଟା ଗରମ୍ କର୍ମା। କଢ଼େଇଟା ଗରମ୍ ହେଇ ଆସ୍ଲା ବେଲ୍‌କେ ଏଛେନ୍‌କା ଆମେ ଏଥିରେ ଦେମା ସୁର୍ଷୋ ତେଲ୍। 2ରୁ 3 ଚାମଚ ସୁର୍ଷୋ ତେଲ୍ ଦେମା। ତେଲ୍ ଟିକେ ଗରମ୍ ହେଇଗଲା ପରେ ଏଥିରେ ଆମେ ଦେମା ଅଧା ଚାମଚ ସୁର୍ଷୋ। ସୁର୍ଷୋ ଟିକେ ଫୁଟିଗଲେ ଏଥିରେ ଆମେ ଦେମା ଲେସୁନ୍ ଆଉ କଞ୍ଚା ମିର୍ଚା। ଗୁଟେ ମୁଢ଼ା ଲେସୁନ୍ ଆଉ କିଛିଟା କଞ୍ଚା ମିର୍ଚାକେ ମୁଇଁ ଇ ପ୍ରକାର ଛୋଟ୍ ଛୋଟ୍ ଖଣ୍ଡ କରି କାଟିକିରି ନେଇଛେଁ। ତାର୍ ପରେ ବଢ଼ିଆ କରି ଆମେ ଟିକେ ସବୁକେ ଭାଜିଦେମା, ଯେନ୍ତାକି ସୁର୍ଷୋ ତେଲ୍‌ରେ ପଡ଼ଲା ପରେ ଲେସୁନ୍ ଆଉ କଞ୍ଚା ମିର୍ଚାର ବାସ୍ନାଟା ବଢ଼ିଯିବା। ଆଉ ବଢ଼ିଆ କରି ଭାଜି ବି ହେଇଗଲା, ଆମର୍ ଶାଗ୍‌ଟା ବଢ଼ିଆ ଲାଗ୍‌ବା ଖାଇବାର୍ ଲାଗି। ଦେଖୁନ୍, ଲେସୁନ୍ ଆଉ କଞ୍ଚା ମିର୍ଚା ଟିକେ ଭାଜି ହେଇଗଲା ପରେ ଏଥିରେ ଆମେ ଦେମା ମାଖନ୍। ମାଖନ୍ ନେଇଛେଁ ଛୋଟ୍ ଖଣ୍ଡେ, ତାର୍ ଇ ପ୍ରକାରେ ମୁଇଁ ଏକଦମ୍ ଛୋଟ୍ ଛୋଟ୍ ଖଣ୍ଡ କାଟିକି ରଖିଛେଁ। ଯେହେତୁ ଶାଗ୍‌ଟା ବି ଆମେ ଛୋଟ୍ ଛୋଟ୍ କାଟୁଛୁଁ, ବେଲେ ବାକି ସବୁ ଯାହା ବି ଦେମା ଏଥିରେ ଛୋଟ୍ ଛୋଟ୍ ଖଣ୍ଡ କରି କାଟ୍‌ମା। ତାର୍ ସାଙ୍ଗେ ଦେମା ଆଲୁ। ମୁଇଁ ନେଇଛେଁ ଗୁଟେ ମିଡ଼ିୟମ୍ ସାଇଜ୍ ଆଲୁ, ଇଟାକେ ବି ଏକଦମ୍ ଛୋଟ୍ ଛୋଟ୍ ଖଣ୍ଡ କରି କାଟିଛେଁ। ତାର୍ ସାଙ୍ଗେ ଦେମା ସ୍ୱାଦ ଅନୁସାରେ ନୁନ୍, ଯେତ୍‌କି ଆମକୁ ନୁନ୍ ଦରକାର ସବୁ ଏଛେନ୍ ଏଥିରେ ଦେଇଦେମା। ଆଉ ତାର୍ ପରେ ସବୁକେ ବଢ଼ିଆ କରି ମିଶେଇ ଦେଇକରି ଟିକେ ଘାଣ୍ଟି ଦେଇକରି ସନ୍ତୁଲି ଦେମା, ଯେନ୍ତାକି ତେଲ୍‌ରେ ମାଖନ୍ ଆଉ ଆଲୁଟା ପଡ଼ିକରି ବଢ଼ିଆ ଭାବେ ସନ୍ତୁଲି ହେଇଯିବା। ଦେଖୁନ୍, 1 ମିନିଟ୍ ପରେ ଆଲୁ ଆଉ ମାଖନ୍‌ରେ ଟିକେ ପାଏନ୍ ପାଏନ୍ ବାହାରିଲାନ। କାଁ କରି ବେଲେ ଆମେ ଏଥିରେ ନୁନ୍‌ଟା ଦେଇ ଦେଇଥିଲା। ତ ନୁନ୍ ଦେଇଦେଲା ପରେ ପରିବାରେ ସବୁ ପାଣି ବାହାରି ଆଏସି। ତ ଇଟାକେ ହେଇ ପାଣିରେ ହିଁ ଇଟା ସିଝବା। ତ ଇଟାକେ ଆମେ ଭଲ୍ ଭାବେ ଘାଣ୍ଟି ଦେଇକରି ଢାପି ଦେମା ଟିକେ। ଗ୍ୟାସ୍‌ର ଫ୍ଲେମ୍‌କେ ମିଡ଼ିୟମ୍‌ରୁ ଟିକେ ଲୋରେ ରଖିକରି ଇଟାକେ ଢାପି ଦେମା। ଆଉ ତାର୍ ପରେ ତାକେ ଟିକେ ସିଝବା ଛାଡ଼ିଦେମା। 1 ମିନିଟ୍ ପରେ କଭର୍‌ଟା ଖୋଲିକି ଦେଖଲା ବେଲେ ଦେଖୁନ୍, ପରିବା ସବୁ ଆମର୍ ଟିକେ ଟିକେ ସିଝଲା ସିଝଲା ହେଇ ଦିଶଲାନ ନା। ଏଟାକେ ଆଉ ଥରେ ବଢ଼ିଆ ଭାବେ ଆମେ ଘାଣ୍ଟି ଦେଇକରି ମିକ୍ସ କର୍ମା। ଦେଖୁନ୍, ପରିବା ଗୁଟେ ପ୍ରକାର ସିଝି ଆସ୍ଲାନ, 70ରୁ 80% ଖଣ୍ଡେ। ବଢ଼ିଆ ଭାବେ ସବୁକେ ଆଉ ଥରେ ମିଶେଇ ଦେଇକରି ଭଲ୍ କରି, ତାପରେ ଆମେ ଏଟାକେ ଆଉ ଟିକେ ସନ୍ତୁଳି ଦେମା। ତାର୍ ପରେ ଆମେ ଏଥିରେ ଦେମା ପାତଲ୍‌ଘଣ୍ଟା। ତାର୍ ପରେ ଆଉ ଥରେ ସବୁକେ ଭଲ୍ ଭାବେ ଘାଣ୍ଟି ଦେଇକରି ଟିକେ ସନ୍ତୁଳି ଦେମା, ଯେନ୍ ପାତଲ୍‌ଘଣ୍ଟାଟା ଆଲୁ ଆଉ ମାଖନ୍ ସାଙ୍ଗେ ମିଶିକରି ଟିକେ ସନ୍ତୁଳି ହେଇଯିବା। ତାର୍ ପରେ ଏଟାକେ ଢାପି ଦେମା ଟିକେ, ଯେନ୍ଥିରେ କି ପାତଲ୍‌ଘଣ୍ଟା ବି ବଢ଼ିଆ ଭାବେ ସିଝିଯିବା ପରିବା ସାଙ୍ଗେ। ଫ୍ଲେମ୍‌କେ ଏକଦମ୍ ସିମ୍‌ରେ ରଖିକରି ଏଛେନ୍ ଏଟାକେ ଢାପି ଦେମା 1 ମିନିଟ୍ ଲାଗି, ଯେନ୍ଥିରେ କି ପରିବା ସାଙ୍ଗେ ପାତଲ୍‌ଘଣ୍ଟା ବି ବଢ଼ିଆ ଭାବେ ସିଝିଯିବା ଆଉ ଟିକେ। ଦେଖୁନ୍, ଏଛେନ୍ 1 ମିନିଟ୍ ପରେ ପରିବା ସାଙ୍ଗେ ପାତଲ୍‌ଘଣ୍ଟା ବି ବଢ଼ିଆ ଭାବେ ସିଝିକରି ମ୍ୟାସ୍ ହେଇ ସାରିଲାନ। ସବୁକେ ଆଉ ଥରେ ବଢ଼ିଆ ଭାବେ ଘାଣ୍ଟି ଦେଇକରି ଟିକେ ମିଶେଇ ଦେମା, ଯେନ୍ଥିରେ କି ସବୁ ବଢ଼ିଆ ହେଇକି ଲଟପଟ ହେଇକରି ମିଶିଯିବା ଆଉ ଗୋଟେ ଚଟନି ଟାଇପ୍‌ର ରେଡ଼ି ହେବା। ତାର୍ ପରେ ଆମେ ଏଛେନ୍ ଏଥିରେ ମିଶାମା ଶାଗ୍, ଯେନ୍ଟାକି ଆଗରୁ ଆମେ ଧୁଇକରି କାଟି ବାଛି ରଖିଥିଲା। ପରିବା ସବୁ ସନ୍ତୁଲିଲା ବେଲେ ଆମେ ନୁନ୍‌ଟା ଦେଇଥିଲା, ତ ଏଛେନ୍‌କା ଶାଗ୍ ଦେଇ ସାରିଲା ପରେ ଆମକୁ ଆଉ ନୁନ୍ ଦେବାକେ ନାଇଁ ପଡ଼େ। ସାଙ୍ଗେ ସାଙ୍ଗେ ଦେଖିବେ, ଶାଗ୍‌ଟା ଯେତେବେଲେ ଘାଣ୍ଟି ଦେମା ପରିବା ସାଙ୍ଗେ ମିଶେଇ କରି, ଦେଖିବେ କେତେ କମ୍ ହେଇଯିବା ଯେ। ଇଟା ଆଗରୁ ନୁନ୍ ଦିଆ ହେଇଥିଲା, ତ ହେଥିଲାଗି ଆଉ ନୁନ୍ ଦେବା ନାଇଁନ। ସାଙ୍ଗେ ସାଙ୍ଗେ ଇଟା ସିଝିକରି ଶାଗ୍‌ଟା ବହୁତ କମି ଯାଏସି। ଦେଖୁନ୍, ଇ ପ୍ରକାର ସବୁକେ ଭଲ୍ ଘାଣ୍ଟି ଦେଇକରି ମିଶେଇ ଦେମା ଆଉ ଶାଗ୍‌କେ ପରିବା ସାଙ୍ଗେ ବଢ଼ିଆକେ ସନ୍ତୁଲି ଦେମା। ଏଛେନ୍‌କା ଦେଖୁନ୍, ପରିବା ସବୁ ସାଙ୍ଗେ ଶାଗ୍‌ଟା ମିଶିକରି ଟିକେ ଟିକେ ସିଝି ହେଇ ଆସ୍ଲାନ। ଏଛେନ୍‌କା ଇ ବେଲ୍‌କେ ଆମେ ଦେମା ଏଛେନ୍‌କା ବଡ଼ି, ଯେନ୍ଟାକି ଆମେ ଆଗରୁ ଭାଜିକି ରଖିଥିଲା, ତାହାକେ ଗ୍ରାଇଣ୍ଡିଙ୍ଗ ଜାର୍‌ରେ ଦେଇ ଦେଇକରି ଟିକେ ହାଲକା ଆମେ ଦରକୁଟା କରିଦେଇଛେଁ। ତାରପରେ ସବୁକେ ଘାଣ୍ଟି କରି ଆମେ ମିକ୍ସ କରିଦେମା। ଶାଗ୍ ବି ସାଙ୍ଗେ ବଡ଼ି ବି ଏନ୍ତା ପୁରା ମିଶିଯିବା, ଏକସାର୍ ହେଇଯିବା। ଦେଖୁନ୍, ବଡ଼ି ଦିଆ ହେଇଛେ, କିନ୍ତୁ ବଡ଼ି ନାଇଁ ଦିଆ ହେଲା ବାଗିର୍ ଦିଶୁଛେ। ହେଥିର୍ଲାଗି ମୁଇଁ ପୁରାପୁରି ଗୁଟେ ଦରକୁଟା କରିକି ରେଡ଼ି କରିଦେଇଛେଁ। ଆପଣମାନେ ଚାହେଁବେ ବେଲେ ବଡ଼ି ଯଦି ଖଣ୍ଡ ଖଣ୍ଡ ରଖବାକେ ଚାହୁଁଛନ୍ ବେଲେ ରଖିପାରବେ। ଆଉ ସେଟା ବି ବଢ଼ିଆ ଲାଗ୍‌ସି। ଆଉ ଇଟା ଯଦି ପୁରା ମିଶିଗଲା ବେଲେ ଶାଗ୍‌ର ତାର୍ ଟେଷ୍ଟଟା ବହୁତ ଚେଞ୍ଜ ହେଇଯାଏସି। ତ ହେଥିର୍ଲାଗି ମୁଇଁ ଟିକେ ଦରକୁଟା କରିଦେଇକରି ଦେଇଥିଲି। ଏଛେନ୍‌କା ଇଟାକେ ଢାପିଦେମା, 1 ମିନିଟ୍ ଲାଗି। ଆଉ ଦେଖ୍ବେ, ଇ ଭିତରେ ଶାଗ୍ଟା ବଢ଼ିଆ କରି ରେଡ଼ି ହେଇଯାଇଥିବା। ଆଉ ଦେଖୁନ୍, ଏଛେନ୍ ଶାଗ୍ଟା ପୁରାପୁରି ରେଡ଼ି ହେଇସାରିଛେ। 1 ମିନିଟ୍ ପରେ ଢକନ୍ଟା ଖୋଲିକି ଆମେ ଦେଖ୍ଲା ବେଲ୍କେ, ଗ୍ୟାସ୍ର ଫ୍ଲେମ୍କେ ବିଲକୁଲ୍ ବି ବଢ଼ାବେ ନାଇଁ। ଏନ୍ତା ସିମ୍ ଫ୍ଲେମ୍ରେ ଥାଇକରି ଇ ସବୁକେ ଭଲ୍ ଭାବେ ଟିକେ ହାଲକା ଆଉ ଥରେ ଆମେ ଯେତେବେଲେ ମିଶେଇଦେମା, ଆଉ ଟିକେ ସନ୍ତୁଲି ଦେମା। ଦେଖୁନ୍, ଏଛେନ୍କା ଶାଗ୍ଟା ପୁରାପୁରି ପରଫେକ୍ଟଲି ରେଡ଼ି ହେଇସାରିଲାନ। ଗ୍ୟାସ୍ର ଫ୍ଲେମ୍କେ ଏକଦମ୍ ସିମ୍ରେ ରଖିକରି ଶାଗ୍ଟା ଯେତେବେଲେ ବଢ଼ିଆ ଭାବେ ଆମେ ଖଡ୍ଡି ଦେଲାନ, ଦେଖୁନ୍ କେତେ ସୁନ୍ଦର ଭାବେ ରେଡ଼ି ହେଇସାରିଛେ ଆମର୍ କଲରା ଶାଗ୍। ଗ୍ୟାସ୍ର ଫ୍ଲେମ୍କେ ଏଛେନ୍ ଅଫ୍ କରିଦେମା ଆଉ ଗରମା ଗରମ ବାଢ଼ିଦେମା। ପଖାଲ୍ ସାଙ୍ଗେ ହଉ କି ଭାତ୍ ସାଙ୍ଗେ, ସବୁଥିରେ ଟେଷ୍ଟି ଲାଗ୍ବା। ବହୁତ ବଢ଼ିଆ, ଗୁଟେ ବହୁତ ବଢ଼ିଆ ଜିନିଷ୍ଟେ। ପିତା ଜିନିଷ୍ ହେଲେ ବି ବିଲକୁଲ୍ ବି ପିତା ନାଇଁ ଲାଗୁଥାଇ ଜିନିଷ୍ଟା। ଏଥିରେ ବହୁତ ବଢ଼ିଆ ଟେଷ୍ଟ ମେକର୍ ମାନେ ପଡ଼ିଛେ, ଯେନ୍ଟାକି ମାଖନ୍ ହେଲା, ଆଲୁ ଆଉ ବଡ଼ି। ତାର୍ ସାଙ୍ଗେ ପଡ଼ିଛେ ପାତଲଘଣ୍ଟା, ଯେନ୍ଟାକି ଶାଗ୍ର ସ୍ୱାଦ୍କେ ଦୁଇ ଗୁଣ କରିଦଉଛେ। ବିଲକୁଲ୍ ପିତା ଅଂଶ ନାଇଁ ଥାଇ, କିନ୍ତୁ ଗୁଟେ ପିତା ଜିନିଷ୍ଟେ ଦିହିକେ ଯିବା, ଯେନ୍ଟାକି ସବୁ ଆଡ଼ୁ ବଢ଼ିଆ ଏ। ଛୁଆମାନଙ୍କର୍ ଲାଗି ବି ଭଲ୍, ବଡ଼ମାନଙ୍କର୍ ଲାଗି ବି ଭଲ୍। ଗୁଟେ ବହୁତ ବଢ଼ିଆ ରେସିପିଟେ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଭାବୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଲାଇକ୍ଟେ ନିହାତି ଭାବେ କରୁନ୍। ନୂଆ କରି ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ହେବାକେ ବିଲକୁଲ୍ ନାଇଁ ଭୁଲବେ। ନିଜର ଫ୍ରେଣ୍ଡସ୍ ଆଉ ରିଲେଟିଭ୍ ମାନଙ୍କର ସାଙ୍ଗେ ସେୟାର ବି କରୁନ୍। ଇଟା ହଉଛି ଆପଣମାନଙ୍କର ନିଜର ସମ୍ବଲପୁରୀ ଭାଷାର କୁକିଂ ଚ୍ୟାନେଲ୍ଟେ। ନିଜର ଫ୍ରେଣ୍ଡସ୍ ଆଉ ରିଲେଟିଭ୍ ମାନଙ୍କର ସେୟାର କରଲେ ବିଲକୁଲ୍ ନାଇଁ ଭୁଲବେ। ଆଜି ରହୁଛେଁ, ଫିର୍ ଗୁଟେ ନୂଆ ରେସିପି ସାଙ୍ଗେ ଜଲ୍ଦି ଫିର୍ ପଡ଼ମା।